ଆମର ଭାରତରେ ପ୍ରତ୍ୟେକ ବର୍ଷ ଲଗଭଗ 50ରୁ 60 ହଜାର ଲୋକଙ୍କର ମୃତ୍ୟୁ ହେସି। କାଏଁ ଯେ କି ସାପ୍ ଚାପବାର୍ ଲାଗି। ଆଉ ସେହି ମୃତ୍ୟୁ ପଛାଡ଼େ ଚାରିଟା ସାପ୍ ଦାୟୀ ଥିସନ୍। ଏକ ନମ୍ବରରେ ଆସି ଇଣ୍ଡିଆନ ସ୍ପେକ୍ଟାକଲ୍ଡ କୋବ୍ରା, ଯାହାକେ ଓଡ଼ିଆରେ ବୋଲସୁଁ ନାଗ ସାପ। ଆଉ ଇତାର ଆର୍ ବି ନାଁ ଅଛେ ଏସିଆନ କୋବ୍ରା, ବାଇନୋସିଲେଟ କୋବ୍ରା। ଇଏ ଦେଖବାର୍ ଲାଗି କେନ୍ତା, ତାର ପଛାଡ଼େ କଠଉ ଚିହ୍ନା ଥିବା ଦେଖବ, ଅର୍ ହୁଡ୍ ଥିବା। ଆଉ ଇତାର ବିଷ ହଉଛେ ନ୍ୟୁରୋଟକ୍ସିକ ଆର୍ କାର୍ଡିଓଟକ୍ସିକ। ନ୍ୟୁରୋଟକ୍ସିକ ବେଲେ ନର୍ଭସ ସିଷ୍ଟମକେ ଧୀରେ ଧୀରେ ଏଫେକ୍ଟ କରସି, ଆଉ କାର୍ଡିଓଟକ୍ସିକ ମାନେ ହାର୍ଟକେ ଆଟାକ କରବା, ୟାନି କି କାର୍ଡିଆକ ଆରେଷ୍ଟ କରାସି ଆଉ ରେସ୍ପିରେଟୋରୀ ଫେଲୁଅର କରାସି, ସାଁସ ନେବାରେ ଦିକ୍କତ ହେବା। ଧୀରେ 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 ସେ ମନୁଷର ବ୍ରେନ ଭଲସେ ଫଙ୍କସନ କରି ନାଇଁ ପାରେ, ନର୍ଭସ ସିଷ୍ଟମ ଫଙ୍କସନ ନାଇଁ କରେ, ବେଲେ ସେ ଧୀରେ ଧୀରେ ଝୁମରି ବସବା ଦେଖବ। ଆଉ ଝୁମରିଲା ବେଲେ ପରମାନେଣ୍ଟଲି ସେ ଝୁମରାରେ ପଲେଇବା। 2 ନମ୍ବର ସବସେ ଖତରନାକ ସାପର ନାଁ ହଉଛେ କମନ କ୍ରେଟ୍, ଯାହାକେ ଓଡ଼ିଆରେ ବୋଲସୁଁ ଆମେ ଚିତି ସାପ। ଆଉ ଇତାକେ କେନ୍ତାରି ଚିହ୍ନବ? ଇତାର ଦିହେ ଧଲା ଧଲା ବେଣ୍ଡ ମାନେ ଥିବା ଦେଖବ। ଇତାର ଭେରାଇଟି ବି ଅଛେ, ବେଣ୍ଡେଡ କ୍ରେଟ୍ ବୋଲସୁଁ, ଯାହାକେ ରଣା ସାପ ବୋଲସୁଁ ଓଡ଼ିଆରେ। ତାର ହଲଦିଆ ହଲଦିଆ ବେଣ୍ଡ ଥିସି, ଇତାର ଧଲା ଧଲା, ସେ ତାର ହଲଦିଆ ହଲଦିଆ ବେଣ୍ଡ ଥିବା। ଆଉ ଇଏ ହଉଛେ ଗୁଟେ ନକ୍ଟର୍ନାଲ ପ୍ରାଣୀ ଏ, ୟାନି କି ରାତ୍ରିଚର, ତମକୁ ରାତି ହିଁ ଦିଶବା। ଆଉ ଗାଁ ମାନକୁ ବହୁତ କେସରେ ଦିଶସି। ଆଉ ଇଏ କେନ୍କେ ଯିବାର୍ ଲାଗି ପସନ୍ଦ କରସି ଜାନିଛ? ଯେନ୍ ଠାନେ ମଣିଷ ଶୁଇସି, ୟାନି କି ବେଡ୍ ମାନକୁ। ମଣିଷ ଯେନ୍ ଠାନେ ଶୁଇସି, ସେଠାନକେ ଗଲେ ଇଟାକେ ଗରମ ଅନୁଭବ ହେସି, ହେଥିର୍ ଲାଗି ସେନ୍କେ ପଲାସି ଇଏ। ଆଉ ତମେ ଶୁଇଥିବ, ବେଡ୍ରେ ଥାଇପାରେ, କମଲ ଭିତରେ, ମୁଚଲା ତଲେ, ଏନ୍ତା କରି ଥିସି ସେ। ତ ଶୁଇବାର ଆଗରୁ ବେଡ୍କେ ଚେକ୍ କରି ନେବାର କଥା, ଯଦି ଆମେ ଗାଁରେ ରହୁଛୁ ବେଲେ। ଇତାର ବିଷ ବି ହଉଛେ ନ୍ୟୁରୋଟକ୍ସିକ, ନାଗ ସାପ ଏନ୍ତା ସମାନ ଏ। ଆଉ 3 ନମ୍ବର ଖତରନାକ ସାପର ନାଁ ହଉଛେ ରସଲ୍ସ ଭାଇପର, ଯାହାକେ ଓଡ଼ିଆରେ ଆମେ ବୋଲସୁଁ ଚନ୍ଦନ ବୋଡା, ଆର୍ ଇତାର ସାଇଣ୍ଟିଫିକ ନାଁ ହଉଛେ ଦବୋଇଆ ରସେଲି। ଇତାର ବିଷ ହଉଛେ ହେମୋଟକ୍ସିକ, ୟାନି କି ଇତାର ବିଷ ବ୍ଲଡକେ ଧୀରେ ଧୀରେ ଗାଢ଼ା କରି ବସସି, ଆଉ ଟିସୁ ମାନେ ଧୀରେ ଧୀରେ ଡ୍ୟାମେଜ କରି ବସସି, ହେଥିର୍ ଲାଗି ମଣିଷର ମୃତ୍ୟୁ ହେଇଯିବା। ରସଲ ଭାଇପରକେ ତମେ କେନ୍ତାରି ଚିହ୍ନବ? ରସଲ ଭାଇପର ଟିକେ କର ମୁଟା ହେଇଥିସି, ଆଉ ତାର ଦିହେଁ କଲା କଲା ସର୍କଲ ମାନେ ଥିବା, ଟିକେ କର ମୁଟା ହେଇଥିବା। 4 ନମ୍ବର ସବସେ ଖତରନାକ ସାପର ନାଁ ହଉଛେ ସ ସ୍କେଲ୍ଡ ଭାଇପର। ଇଦେ କେନ୍ତାରି ଚିହ୍ନବ? ଇଏ ପୁରା ସ୍ପାଇରାଲ ଆକାରରେ ଥିବା, ଆଉ ସ୍ପାଇରାଲ ଆକାରରେ ସବୁବେଲେ ତାର ବଡିକେ ମୁଭ କରୁଥିବା ବେଲେ ଫ୍ରିକ୍ସନ ହେଇକରି ଗୁଟେ ସାଉଣ୍ଡ ହେସି, ସବୁବେଲେ ସ୍ପାଇରାଲ ଆକାରରେ ଥିବା। ଦେଖବ, ସ ସ୍କେଲ୍ଡ ଭାଇପର ବୋଲସୁଁ, ଓଡ଼ିଆରେ ବୋଲସୁଁ ଧୁଲିଆ ବୋଡା। ଆଉ ଇତାର ସାଇଣ୍ଟିଫିକ ନାଁ ହଉଛେ ଏକିସ୍ କ୍ୟାରିନାଟସ୍। ଆଉ ଇତାର ବିଷ ବି ହେମୋଟକ୍ସିକ ଏ, ୟାନି କି ରସଲ୍ସ ଭାଇପର ସାଙ୍ଗେ ସେମ୍ ଏ। ଇତାକୁ ଆମେ ବିగ్ ଫୋର୍ ସ୍ନେକ୍ସ ବୋଲସୁଁ। ବଟ୍ ଇତାକର ମାନଙ୍କର ଉପରେ ଆର୍ ଗୁଟେ ସାପ ଆଏସି, ଯେନ୍ଟା କି ଇତାକର ନୁ ବି ଆହୁରି ଖତରନାକ, ଯାହାକେ ଆମେ ବୋଲସୁଁ କିଙ୍ଗ କୋବ୍ରା, ୟାନି କି ସାପ ମାନଙ୍କର ରାଜା। ସେ କୋବ୍ରା ସ୍ପେସିସର ନୁହେଁ ସେ, ତଥାପି ତାହାକେ କୁହାଯାଏସି କିଙ୍ଗ କୋବ୍ରା। କାହେଲେ କହୁଛେଁ ଦେଖ, ଇତାର ସାଇଣ୍ଟିଫିକ ନାଁ ହଉଛେ ଓଫିଓଫାଗସ୍ ହାନା। ଆଉ ଇଏ ଦୁନିଆର ସବୁଠାରୁ ଲମ୍ବା ସାପ। ଇତାର ଲମ୍ବ ପ୍ରାୟ 18ରୁ 21 ଫୁଟ ଥିସି। ଇତାର ଓଜନ ପ୍ରାୟ 8ରୁ 10 କେଜି ଥିସି। ଇଏ ଲଗଭଗ 20 ବର୍ଷ ବଞ୍ଚିସି। ଇଏ ଥରେ ଚାବଲେ 200ରୁ 400 ମିଲିଗ୍ରାମ ବିଷ ଛାଡ଼ସି, ଯେନ୍ଟା କି ଗୁଟେ ବହୁତ ବଡ଼ ହାତୀକେ ମାରବାର କ୍ଷମତା ବି ରଖସି। ଆଉ ଇଏ ତାର ଜୀବନ କାଲ ଭିତରେ 20ରୁ 43ଟା ଅଣ୍ଡା ଦେସି। ଇଏ ଗୁଟେ ଏକଲା ଏନ୍ତା ସାପ ଏ ଯେ ତାର ଛୁଆ ମାନଙ୍କର ଲାଗି ବସା ବନାସି। ଇଟା କିଙ୍ଗ କୋବ୍ରା ଆମେ କାହେଲେ କହେସୁଁ? କାଏଁ ଯେ କି ଇଏ ଜଙ୍ଗଲରେ ଯାହା ଯାହା ଖତରନାକ ସାପ ଅଛନ୍ କି ସବକୁ ଖାଏସି, ଇଭେନ ନାଗ ସାପକେ ବି ଖାଇଦେସି। ହେଥିର୍ ଲାଗି ଇଟାକେ ସାପ ମାନଙ୍କର ରାଜା କୁହାସି।